ତ ଫ୍ରେଣ୍ଡସ୍, ଦେଖୁନ୍, ଇଟା ହଉଛେ ଭାଜି ଶାଗ୍, ଯେନ୍ଟାକି ମୁଇଁ ବାଛବାର୍ ଲାଗି ବାହାର କରିଛେଁ। ବେଶୀ ବଛା ନି ଲାଗେ, କାଟି କୁଟା ଦେଲେ ହେବା ଖାଲି। ତ ଚାଲୁନ୍, ମୁଇଁ ଇଟା ବାଛି ଦେସି ଫେର୍, ତାପରେ ଆପଣମାନଙ୍କର ସାଙ୍ଗେ କଥା ହଉଛେଁ। Hello friends, hi, good evening ସମସ୍ତଙ୍କେ। ଆଉ ଇଟା ହଉଛେ ହସ୍ପିଟାଲ ଯିବାର ଆଗର ଦିନର ବ୍ଲଗ୍ ସେ, ତ ମୋର୍ ପାଖେ ଥିଲା, ତ ମୁଇଁ ଏଡ଼ିଟ୍ କରିଦେସି ବୋଲି ଭାବଲି। ଆଉ ହସ୍ପିଟାଲ ଯିବାର ଆଗର ଦିନର ବ୍ଲଗ୍ସ ମୁଇଁ କାଣା କାଣା ସବଜି ବନେଇଥିଲି, ଆପଣମାନଙ୍କର ସାଙ୍ଗେ ସେୟାର କରିବି। ତ ଚାଲୁନ୍, ପନିର ତରକାରୀ ଲାଷ୍ଟ ଟାଇମ୍ ଖାଇ ଦେଇଥିବା 2-4 ମାସ, ତାପରେ ତ କିଛି ଖାଇ ନି ହୁଏ। ତ ଚାଲୁନ୍, ଆଜି ପନିର ତରକାରୀ ରେସିପି ଆପଣମାନଙ୍କର ସାଙ୍ଗେ ସେୟାର କରିବା। ଦେଖୁନ୍, ପନିରକେ ମୁଇଁ ଛାନି ଦେଲିନ, ଆଉ ଏଇଟା ପିଆଜ ଚୁନ ଚୁନ କରି କାଟିଛେ ମୁଇଁ। ଆଉ ଏଇଟା ଦେଖୁନ୍, ତେଲ ସୁରସୁ ଫୁଟି ଗଲାନ, ଲଗେଇଦେମା ପିଆଜ। ପୁରା ଚପରରେ କାଟଲା ବେଲେ କାଟିଛେଁ ଏଇଟା ପିଆଜକେ। गाले हौसले ये दिन ना मिलेंगे कल। ସୋ ଫ୍ରେଣ୍ଡସ୍, ଦେଖୁନ୍, ପିଆଜଟା ମୋର୍ ଲଗଭଗ ହେଇ ଆସ୍ଲାନ। ଇହାଦେ ମୁଇଁ ମସଲା, ଅଦା, ଲେସୁନ୍ ଆଉ ଜିରା ଟିକେ ଦେଇ ଦେଇଛେଁ ମୁଇଁ। ତ ଏଇଟାକେ ଅଛି ଘାଣ୍ଟବା, ଏଥିରେ ମୁଇଁ କଲର୍ ଗୁଣ୍ଡ ଦେଇଦେବି ଆଉ ହଲ୍ଦି ଟିକେ କିଛି ଦେଇଦେବି। ହଲ୍ଦି ଆଉ ଟିକେ ଲାଲ୍ ମିର୍ଚ ପାଉଡର ଆଉ ଟିକେ କଲର୍ ଗୁଣ୍ଡ ଦେଇଦେଲି। ଆଉ ଏଟାକେ ଆମେ ସିଝବାର୍କେ ଦେମା। ତାପରେ ଇଆଡ଼େ ଦେଖୁନ୍, ମୁଇଁ ରଖିଦେଇଛେ ପାତଲ୍ଘଣ୍ଟା କାଟିକରି, ଇଆଡ଼େ ପନିର ଅଛେ ଆଉ ଏଇଟା ଚନା ସିଝା ହେଇକରି ଅଛେ। ତ ହଉ, ଦେଖମା। ତାପରେ ଫ୍ରେଣ୍ଡସ୍, ଦେଖୁନ୍, ମସଲାକେ ପୁରା ମୁଇଁ ଭଲସେ ଭାଜି ଦେଲି ଆଉ ଟିକେ ଜଷ୍ଟ ପେନ୍ ଲାଗଲା ଥିଲା, ତ ପେନ୍ ଟିକେ ଦେଇକରି ଫେର୍ ଘାଟି ଦଉଛେ। ଆଉ ଏଥିରେ ଚନାକେ ଦେବି, ପନିରକେ ଦେବି, ବସ୍ ହେଇଗଲା ଆମର ପନିର ତରକାରୀ। ତାପରେ ଫ୍ରେଣ୍ଡ, ସବୁ ଲଗେଇ ସାରିଲା ବାଦ ଆଜ୍ଞା ଆନିଥିଲେ ଯେନ୍ ସ୍ପେଶାଲ ମସଲା, ବଟା ମସଲାଟା, ସେଟା ମୁଇଁ ରଖିଛେଁ। ସବୁ ତରକାରୀ ପ୍ରାୟ ପକାସିଁ, ତ ଆଜ୍ଞା ବି ବହୁତ ଫେଭରାଇଟ୍ ଏ ମସଲାଟା। ଆଉ ସେଟା କୁଟା ମସଲା ଏ, ବଜାରରେ ମିଲସି, ତ ସେଟା ଲାଷ୍ଟ ଟାଇମ୍ରେ ମୁଇଁ ଦେଇଦେଲି। ତାପରେ ଯେତ୍କି ପେନ୍ ଆଡ଼୍ କରବାର କଥା କରିଦେବି, ତାପରେ ବସ୍ ହେଇଯିବା ଆମର୍ ତରକାରୀ ରେଡି। ମସଲା ମସଲି ଲଗେଇ ମୁଇଁ ପେନ୍ ଟିକେ ଆଡ଼୍ କରିଦେଇଛେଁ, ଯେତ୍କି ହେବାର କଥା ସେ ଗ୍ରେଭି ରଖ୍ବି, ଫୁଟିଗଲେ ଓହ୍ଲେଇ ଦେମା, ତାପରେ ରୁଟି ବନାମା। ଆଉ ଆଜ୍ଞା ଲାଗି ଦେଲି, ରାନ୍ଧି ବୋଇଲେ ରାନ୍ଧବି, ନାହେଲେ ତରକାରୀରେ ବି ଖେଇଦେବେ। ତ ଏଟାକେ ସଫା କରିଦେସି, ରୁଟି ସେକମା ପାତିଆରେ। ତ ଫ୍ରେଣ୍ଡସ୍, ଆଜ୍ଞା କହେସନ୍ ଦେଲ୍ ବୋଲି, ତ ଦେଲ୍ ଟିକେ ଚଢ଼େଇ ଦେଇଛେଁ ତାକର୍ ଲାଗି। ଆଉ ଏଇଟା ଦେଖୁନ୍, ଲଗଭଗ ହେଇଗଲାନ, ଟିକେ ଜଷ୍ଟ ଦେଲ୍ ଯେହେତୁ ରାନ୍ଧୁଛେଁ, ଟିକେ ଶୁଖା କରବି, ବାକି ବହୁତ ହି ଟେଷ୍ଟି ଲାଗ୍ବା, ସେଣ୍ଟ ଯେନ୍ତା ଲାଗୁଛେ ଯେ। ସୋ ଫ୍ରେଣ୍ଡସ୍, ଦେଖୁନ୍, ରୁଟି ବନା ବି ସରିଗଲା, ଖାଲି ସେକି ଦଉଛେ। ତ ଆଜ୍ ପୁରା ସ୍କୋୟାର ବାଲା ସବୁ ବନା ହେଇଛେ ପରଟା। ଆଜ୍ ଟିକେ ନୂଆ ଡିଜାଇନ୍ କରସି ବୋଇଲି, ଆଉ ପୁରା ବର୍ଗ ଚିତ୍ର କରିଦେଇଛେ। ତ ମୋର୍ ଲାଗି ମୁଇଁ ପୁଡ଼ାବି ଏଇଟା, ଦୁଇ ତିନିଟା ପରଟା ପୁଡ଼ାମି, ଆଜ୍ଞା ଲାଗି ତେଲ୍ ଦେଇଦେମି। କାଲିର ପରଟା ରହିଯାଇଛେ, ଟିକେ ସେକିଦେମା। ଆଉ ତରକାରୀ ଦେଖୁନ୍, କେତେ ବଢ଼ିଆ ଡେଲିସିୟସ୍ ଦିଶୁଛେ, ପନିର ତରକାରୀ, ମଟର ପନିର ତରକାରୀ। ତ ଧନିଆ ପତ୍ର ଦେଇକରି ଢାପି ଦେଇଛେ, ଆଉ ଆଜ୍ଞା ଲାଗି ଫେର୍ ଦେଲିଟା ପରଜି ଦେଇଛେ। ମତେ ପୁଡ଼ାଲାଟା ହିଁ ଭଲ୍ ଲାଗ୍ସି, ତ ମୁଇଁ ପୁଡ଼ାମି ଟିକେ ଏଇଟା ବୋଲିକରି ପୁଡ଼େଇ ଦେସି, ତାପରେ ତେଲ୍ ମାନେ ଦେଇଦେମି। ରୁଟି ସେକି ଦେସି, ଛଅ ପଟ୍ ବନେଇଛେ। ସୋ ଦେଖୁନ୍ ଫ୍ରେଣ୍ଡସ୍, ଦେଲ୍ ବି ହେଇଗଲା, ଆଉ ଏଇଟା ପୁରା ସେ ମିନିଟିକେ ହେସି ଦେଲେ ଘେକେ ହେଇଗଲା। ରୁଟି ବି ଦେଖୁନ୍, ତିନି ଚାରି ପଟ୍ ସେକି ଦେଲିନ, ଆଉ ଦୁଇ ପଟ୍ ଅଛି, ଏଇଟା ଗୋଟେ ବସେଇଛେ। ତ ଗହଦି ଗଲାନ ବହୁତ, ଜଲ୍ଦି ସେକି ଦେସି, ଆଉ ତାପରେ ପଙ୍ଖା ତଲେ ବସଲେ ଭଲ୍ ଲାଗ୍ବା। ତାପରେ ଆଜ୍ଞା ଆନି ଆଇଲେ ପନିର ଭର୍ତ୍ତା ବି ଟିକେ। ତ ହସ୍ପିଟାଲ ଯିବାର ଆଗରୁ ସବୁ ମନସ୍କାମନା ପୂର୍ଣ୍ଣ କରାହଉଛି ଖାଇବାରଟା। ତ ପନିର ଭର୍ତ୍ତା, ପନିର ତରକାରୀ, ଦେଲରେ ଆମର ଡିନର ସରିଲା। ତ ରହିଲି, ବାଏ ବାଏ।